ଆଜ୍ଞା ମାନେ, ଆମର୍ ସମ୍ବଲପୁରୀରେ କହେବାକେ ଗୁଟେ ୱାର୍ଡ ଅଛେ। ହେଲେ କଳାହାଣ୍ଡିନେ କହେବା ଲାଗି ବି ଗୁଟେ ୱାର୍ଡ ଅଛେ। ଖରାପ ନାଇଁ ଭାବବେ ଆଜ୍ଞା ମାନେ। ମୁନୁଷ୍ ବୁଟି ହେଲେ ଗଲା ଆର୍ ବିଡ଼ି ଠୁଟି ହେଲେ ଗଲା। ମୁନୁଷ୍ ବୁଟି ହୋ କି ବିଡ଼ି ଠୁଟି ହୋ, ତାର୍ କୁଟୁମ୍ ପୋଷା କେପାସିଟି ଟିକେ ଥାଉ। ଗାଡ଼ି ପୁରୁଣା ହୋ କି ନୂଆ ହୋ, ତାର୍ ମାଇଲେଜ ଦେବା କେପାସିଟି ଟିକେ ଥାଉ। ହଁ। କିଏ ରେ? ମୁଇଁ ଠକବି? ଏନ୍ତା କଥା ନାଇଁ କହବାର୍। ସତ କେ? ଛି, ଏ ମତେ ଇନସଲ୍ଟ କରି କରି, ଅପମାନ କରି କରି ମାରି ଦେବା। ସତା କା, ମିଛା କା, ମିଛା କା ବୋଲ। କେନ୍ ବାଟ ନୁ ଢୁକା ଥିଲ ଆଡ଼େ ପୁଆ। ହେଲେ ଆଜ୍ଞା, ମୁଇଁ ତିନି ତିନିଟା ମାଇଝି ବିହା ହେଇଥିଲି। କେନ୍ଟା କାଣିଟା, କେନ୍ଟା ଛୋଟଟା, ଖାଲି ଗୋଟେ ବଡ଼ିଆଟା ଥିଲା। ସବ୍ ଜାନୁଛେଁ ମୁଇଁ। ତୁଇ ସବୁ ଜାନବୁ ପିଲା, ଆରେ ଇମାନେ କାଣା ଜାନବେ ତା? ମୁଇଁ କହେଲେ ସିନା ଜାନବେ। ହେଲେ କାଣିଟା ଆର୍ ଛୋଟିଟା ତ ଆଜ୍ଞା ମକେ ଏନ୍ତା ପିଟା ପିଟଲେ ଆର୍ ପଲେ ଗଲେ ଯେ ମୁଇଁ ବି ଭାବି ନି ପାରବାର୍, ଶଳା ବୁଢ଼ା ହେଇକରି ମରି ଯାଉଛେଁ। ସତ କେ? ସତ୍ ନା, ପୁରା ସତ୍ କିରବା ସତ୍, ଆଁଖ୍ କାନ୍ ଫୁଟି ଯିବା। ହେଲେ ଗୋଟେ ଥିଲା, ପୁରା ଯେନ୍ତା ଯେ ପାଏନ୍ ବାଗି ଦିଶୁଥିଲା। ହେଲେ କାଁ କରବ ଆଜ୍ଞା? ଇ ଗାଁରେ ଗୋଟେ ପିଲା ଥିଲା, ହିତେଶ ନାଲ ବାଲା ବଲି। ସେ ତ ମୋର୍ ମାଇଝିକେ ଧରିକରି ପଲେଇ ଗଲା। ଠକୁଛ ମା। ନାଇଁ ଠକବାର୍। ମା କସମ ସେ ଆଜ୍ଞା, ନାଇଁ ଠକବାର୍। ସତ କେ? ପୁରା ସତ୍, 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 ତିରବାଲ ସତ୍। ହେଲେ କାଁ କରବ ଆଜ୍ଞା? ଗୋଟେ ଘରେ ଗୋଟେ ଲୋକ୍। ମାଇଝି ମୁଜା ଗୋଟେ ବି ଡଗରାଲେ ନାଇଁ ମିଲେ। ଯେନ୍ତା ମାଇଝି ରଖିଥିଲି ଯେ ଇ ତ ନେଇ ଗଲା ଆଡ଼େ ପୁଆ, ମୁଇଁ କାଁ କରବି? ଏ ମାଇଝି ନାଇଁ ନା ମୋର, ମୋର ମେଳା ହୋଇଛେ ଘର।